ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର୍ ଜୁହାର୍। ଆଉ ଆଜି ସକାଲଟା ମୋର୍ ଲାଗି ବହୁତ୍ ଦୁଃଖର୍ କଥା ଏ। ତ ମୁଇଁ ଯେତେବେଲେ ସକାଲୁ ଉଠଲି, ସକାଲୁ ବେଲେ ବି ଆମେ ଯେତେବେଲେ ଉଠଲୁ, ତ 5:40 ବେଲେ, 5:40 ନାଇଁ, ସେ ଆଗରୁ ଉଠିଥିଲୁନ। ତ ମାମାର ବସ୍ ସେତେବେଲେ ଲାଷ୍ଟ ଟାଇମ୍ଟା ଥିଲା। ତ ସେତେବେଲେ ସମସ୍ତେ ତାମାନେ ମାଝି ଆଜ୍ଞା ପାଖେ ଥିଲେ, ଆଉ ତାଙ୍କର୍ ଦେହାନ୍ତ ହେଇଗଲା। ତ ବହୁତ୍ ଦୁଃଖ୍ ଲାଗ୍ସି କଥାଟା। ତ ଆପଣମାନେ ମୋର୍ ଆଗର୍ ଭିଡ଼ିଓଟା ଦେଖିଥିବେ। ତ ମାମାକେ ବହୁତ୍ ସେବା ଯତ୍ନ, ତ ମୁଇଁ ସେଟା ବି ଭାବ୍ଲି ଟିକେ ସ୍ମୃତି ହିସାବେ ମୁଇଁ ସେ ଭିଡ଼ିଓଟା ଦେଇଦେସି କହିଥିଲି। ତାପରେ 4-5 ଦିନ୍ ଗଲା ପରେ ଏଇ ସବୁ ଜିନିଷ୍ଟା ହେଇଗଲା। ତ ମୁଇଁ ଭିଡ଼ିଓଟା ନାଇଁ ଦେଇଥିଲି, ମୁଇଁ ଭାବୁଥିଲି ଦେମି କି ନି ବୋଲି ଭାବୁଥିଲି। ତଥାପି ଆପଣମାନେ ମତେ ଭୁଲ୍ ନାଇଁ ବୁଝିବେ। ଆଉ ମୁଇଁ ଭିଡ଼ିଓଟା ତାମାନେ ମୋର୍ ସ୍ମୃତିର ହିସାବେ ରଖିଛେଁ। ତ ଯେନ୍ଟା କି ଯଦି ମୁଇଁ ମୋବାଇଲ୍ରେ ରଖିଥିମି ବୋଇଲେ ସେଟା ଡିଲିଟ୍ ହିଁ ହେଇଯାଏସି। ତ ସେଥିର୍ଲାଗି ମୁଇଁ ଭାବୁଛେଁ ମୋର୍ ଚ୍ୟାନେଲ୍ରେ ମୁଇଁ ଦେଇଦେମି। ତ ଦେଖୁନ୍, ଇଟା ଆମର୍ ଯେନ୍ଟା କି ମାମାର ସବାରି, ହଁ, ମାମାର ସବାରି ଏକା। ତ ଲାଷ୍ଟ ଟାଇମ୍ ମାମା ଇଟା ଯିବାର୍ ଲାଗି ତାଙ୍କର୍ ଲାଗି ସବୁ ଆମେ ଖଟ୍ ଯେନ୍ତା ଆମର୍ ରୀତି ରିବାଜ୍ କରସନ୍, ସବୁ ଆମେ କରିଛୁଁ। ତ ଇଟା ଦେଖୁନ୍, ଆମେ ଯେତେବେଲେ ଉଠଲୁ ତ ମାମାର ବହୁତ୍ ତାମାନେ ଲାଷ୍ଟ ଟାଇମ୍ ଥିଲା। ତ ମାମା ସେତେବେଲକେ ସମସ୍ତେ ଯେନ୍ ପାଣି ପୁଣା ଦେବାର୍ କଥା ସବୁ ଦେଲେ। ଆଉ ମାଝି ଆଜ୍ଞା ହାତରେ ତାଙ୍କର୍ ଜୀବନଟା ଯାଇଛେ। ତ କାଣା କହେମି, ମତେ ବହୁତ୍ ଖରାପ୍ ଲାଗ୍ସି। ତ ମୁଇଁ ବହୁତ୍ ଡରୁଥିଲି। ତ ଲାଷ୍ଟ ଟାଇମ୍ରେ ଜୀବନ୍ ଯିବାର୍ଟା ମୁଇଁ ପୁରା ମୋର୍ ଆଖିରେ ମୁଇଁ ଦେଖିଛେଁ ବି, ଆଉ ବହୁତ୍ ଦୁଃଖ୍ ବି ଲାଗ୍ସି। ତ ଇଟା ମାଝି ଆଜ୍ଞା ତାଙ୍କର୍ ହାତରେ ଏକା ସେ କିନି ଦେଖିଲେ। ତ ବହୁତ୍ ଦୁଃଖ୍ ଲାଗ୍ସି। ତ ଇଟା ଦେଖୁନ୍, ସମସ୍ତେ ମାମାକେ ଦେଖବାର୍ ଲାଗି ଆଉଛନ୍। ଆର୍ ଆପଣମାନେ ଦେଖିଥିବେ ଗଲେ ମୁଇଁ ଯେନ୍ ଭିଡ଼ିଓଟା ଦେଇଛେଁ, ସେବା ଯତ୍ନ କଲା ବେଲକେ ସେଟା ବି ମୁଇଁ କହିଥିଲି ଯେ ଆପଣମାନେ ଖରାପ୍ ନି ଭାବବେ। ତ ମୋର୍ କିଛି ବି ସେ ଭିତରେ ଉଦ୍ଦେଶ୍ୟ ନାଇଁ ଥାଇ। ତ ଇଟା ମୁଇଁ ହେନ୍ତା ଦେଇଥିଲି, ତ ଇଟା ବି ହେନ୍ତା ବହୁତ୍ ଭାବଲା ପରେ ଦଉଛେଁ। ତ ଆଜିକେ ଆମର୍ ତେଲ୍ କାମ୍ ବି ସରିଗଲା। ତାପରେ ମୁଇଁ 4 ନମ୍ବର୍ ଦିନ ମୁଇଁ ଭିଡ଼ିଓଟା ମୁଇଁ ଏଡ଼ିଟ୍ କରୁଛେଁ, ଆଉ ଆପଣମାନଙ୍କୁ ମୁଇଁ ଦେବାର୍ ଲାଗି ମୁଇଁ ଚେଷ୍ଟା କରୁଛେଁ। ତ ଦେଖୁନ୍, ଇଟା ମାମାକେ ବାହାରକେ ବାହାର କରା ହେଲାନ। ଆଉ ଇଟା ଯେନ୍ଟା କି ମାମାକେ ବାହାରେ ରଖିକରି ଏବେ ନେବାର୍ ଲାଗି ଟାଇମ୍ ତ ପୁରା 2, 2:30 ହେଇଯାଇଥିଲାନ। ସମସ୍ତେ ପୁରା 5:40ରେ ମାମା ସକାଲ ପୁରା ଭୋର୍ରେ ଖରାପ୍ ହେଲେ, ଆଉ ଟାଇମ୍ ବି ହେଇଯାଇଥିଲାନ। ତ ସମସ୍ତେ ଯେନ୍ତା କଲେ ବି ଆମର୍ ଯେନ୍ ରୀତି ରିବାଜ୍ ଥିବା ଦେଖଲା ବେଲକେ, ତ କିଏ ବି ପାଏନ୍ ଟିକେ ବି ନେଇକେ ନାଇଁ ଛିଅନ୍। ତ ସେଥିର୍ ଲାଗି ଆମେ ବି ଅଟକିଥିଲୁ ଟିକେ, ଆଉ ଇଟା ସବୁ କରାକରି କଲୁ ଯିବାର୍ ଲାଗି। ତ ଦେଖୁନ୍, ମାମାକେ ନେବାର୍ ଲାଗି ସମସ୍ତେ ରେଡ଼ି ହେଇଗଲେନ। ଆଉ ଇଟା ମାମାକେ ଦେଖୁନ୍, ଲାଷ୍ଟ ଟାଇମ୍ ସମସ୍ତଙ୍କୁ ମୁଇଁ କହିଦଉଛେଁ, ମାମାର ସ୍ମୃତି ଇଟା। ତ ମାମାକେ ସମସ୍ତେ ନେଇକରି ଯାଉଛନ୍। ତ ମାଝି ଆଜ୍ଞା ବହୁତ୍ ଦୁଃଖ୍ କଲେ। ତ କାଁ କର୍ମା, ନାଇଁ କେଁ, ସମସ୍ତେ ଆମେ ଇ ବାଟେ ହିଁ ଯିମା, ଆମେ ବି ଯଦି ଜନମ୍ ହେଇଛୁଁ ତ ଇ ବାଟେ ହିଁ ଯିମା। ତ ଦେଖୁନ୍, ଇଟା ବହୁତ୍ ଦୁଃଖ୍ ବି ମତେ ବି ଲାଗୁଛେ। ତ ଦେଖିପାରୁଥିବେ ମାମାର ଶେଷ ଦର୍ଶନ। ତାପରେ ଯେତେବେଲେ ସରିଗଲା, ସରିଗଲା ପରେ ସମସ୍ତେ ଆମେ ଗାଧା ଗୁଧି କଲୁ। ଆଉ ତାପରେ ଇଟା ଦେଖୁନ୍, ଯେନ୍ଟାକି ଆମର୍ ବନ୍ଧୁ ଯେନ୍ମାନେ ଥିସନ୍, ସେମାନେ ମେଥି ଭାତ୍ ରାନ୍ଧି କରି ଆନିଦେସନ୍। ତ ଆମେ ଖାନା ପିନା କରସୁଁ। ତ ଇଟା ଦେଖୁନ୍, ରାତି ଟାଇମ୍ରେ ଫେର୍ ଇଟା ସବୁ ଭାତ୍ ମାନେ ସବୁ ବନ୍ଧୁ ଘରେ ଆନି ଦେଇଥିଲେ। ତ ସମସ୍ତେ ଯେତେଟା ବନ୍ଧୁ ଥିବେ, ସମସ୍ତେ ଆନିଦେସନ୍। ତ ମୋର୍ ଫାର୍ଷ୍ଟ ଟାଇମ୍ ଏ, ତ ମତେ କିଛି ଜଣା ନାଇଁ ଥାଇ। ତ ମୁଇଁ ବି ସବୁ ଜାନି ପାରଲି ସବୁ ଜିନିଷ୍ଟା। ତ ଏନ୍ତା ହେସି। ଆଉ ମୋର୍ ଲାଇଫ୍ରେ ଇଟା ସବୁ ବୋଲେ ମୋର୍ ଆଇ ଶାଶ୍ ପୁରା ଫାର୍ଷ୍ଟ ଟାଇମ୍ ଇଟା ମୋର୍ ଇଟା ହେଲା। ତ ଇଟା ଦେଖୁନ୍, ଯେନ୍ଟାକି ନେକ୍ସଟ ଆର ଦିନର୍ ଭିଡ଼ିଓଟା। ତ ଯେନ୍ ଦିନ ମାମା ଖରାପ୍ ହେଲେ, ତାର୍ ଆର 2 ନମ୍ବର୍ ଦିନଟା। ତ ଯେତେବେଲେ ତାଙ୍କୁ ଆମେ ସହ କରିଛୁଁ, ତ ସେ ଜାଗାରେ ଖାର୍ ଶୀତଲା ହେସି। ତ ଇଟା ସବୁ ପୂଜା ଜିନିଷ୍, ତାମାନେ ଯେନ୍ତି ଆମର୍ ଦେବତା ଭୂତ୍ରେ ଲାଗ୍ସି ସବୁ ସେ ମଶାନ୍ ମାନେ, ତ ସେ ଜିନିଷ୍ ମାନେ ଇଟା କରୁଛନ୍। ତ ଦେଖିପାରୁଥିବେ, ମାଝି ଆଜ୍ଞା ଧରିକରି ଯାଉଛନ୍। ତ ଇଏ ଅସ୍ଥି ବି ଆନବାର୍ ଥିଲା, ତ ସେନ୍ତା ଭାବିଛନ୍। ତ ଖାର୍ ଶୀତଲା ବି ଅସ୍ଥି ବି ନେଇକରି ଆସିବେ। ତ ଇଏ ପଲାଲେନ। ଆଉ ସବୁ କାମ୍ ସରଲା ପରେ ମତେ ଆଉ ଭିଡ଼ିଓ କରବାର୍ କିଛି ବି ନାଇଁ ଥି। ତ ଇଟା ରାତି ଦେଖୁନ୍, ବୋଲେ ତାର୍ 3 ନମ୍ବର୍ ଦିନ ତେଲ୍ ଥିଲା। ତ ଇଟା ଦେଖୁନ୍, ସମସ୍ତେ ମିଟିଂ କରୁଥିଲେ ବାହାରେ ବସିକରି, ସମସ୍ତେ ଭାଇମାନେ ସମସ୍ତେ ଆସିକରି ଯେତେ ବି ଅଛନ୍ ଆମର୍ ବନ୍ଧୁ, ସମସ୍ତେ ମିଟିଂ ବାଟିଂ କଲେ ସବୁ। ଆଉ ମିଟିଂ ସରଲା ପରେ ସବୁ କଥାବାର୍ତ୍ତା ସରଲା। ଆଉ ଦେଖୁନ୍, ଇଆଡ଼େ ଯେନ୍ଟାକି ତେଲ୍ ଦେହରେ କାଣା କାଣା ପୂଜା ମାନେ ହେସି ସବୁ, ସେ ଜିନିଷ୍ଟା ସବୁ କରିଦଉଛନ୍ ମାଉସୀ। ଆଉ ସବୁ ଜିନିଷ୍ଟା ସଜେଇ କରି ରଖି ଦଉଛନ୍। ମତେ ବି କରବାର୍ ନି ପଡ଼ି। ମତେ ଫାର୍ଷ୍ଟ ଟାଇମ୍ ମୁଇଁ କିଛି ଜାନି ନି ପାରବା। ତ ଇଟା ମାଉସୀ ସବୁ ମୋରଟା କରିଦଉଥିଲେ ସବୁ ଜିନିଷ୍ ମାନେ। ଆଉ ସବୁ ଯେନ୍ଟାକି ରାସନ୍ ସାମାନ୍, ତେଲ୍ ଦେହରେ ଯାହା ଯାହା ହେସି ସବୁ ସାମାନ୍ ମାନେ ଆନି ଦେଇଥିଲେ। ତ ଇଟା ଦେଖୁନ୍, ତ ଇଟା ତେଲ୍ ଦେହର ଦିନଟା ଏ। ତ ଇଟା ଦେଖୁନ୍, ଚାଲିଛେ ସବୁ। ଆମର୍ ବନ୍ଧୁ ଆସିକରି, ଆମେ କିଛି ଛିଆଟୁଆ କିଛି କରବାର୍ ନାଇଁନ। ତ ବନ୍ଧୁ ଆସିକରି ସେ ସମସ୍ତେ ସେମାନେ ଚୁହ୍ଲା ଜାଲିକରି ରନ୍ଧା ବଢ଼ା କରିଦେସନ୍, ଆଉ ଆମେ ତେଲ୍ ମାଖସୁଁ। ତ ସବକର୍ ତାମାନେ କାଷ୍ଟରେ ଅଲଗା ଅଲଗା ହେସି, ଆଉ ଆମର୍ କାଷ୍ଟରେ ଅଲଗା ହେସି। ତ ସମସ୍ତଙ୍କର୍ ସମାନ ନାଇଁ ଥାଏ। ତ ଆମେ ଫେର୍ ସବୁ ରେଡ଼ି କରିସାରିଲା ପରେ ଗାଧେଇ ଯିମୁ। ଗାଧେଇ କରି ସାରିଲା ପରେ ଫେର୍ ଆମେ ତେଲ୍ ମାଖମୁ। ତ ଦେଖିପାରୁଥିବେ ମତେ, ମୁଇଁ ସକାଲୁ ତାମାନେ କାମ୍ ସରେଇକରି ମୁଇଁ ପୂଜା ତାର୍ମାନେ କାଣା କାଣା ଦରକାର କବା ବୋଲି ଭାବିକରି ମୁଇଁ ସବୁ ଗାଧେଇ ଗୁଧା ଦେଇଥିଲି ନ ଆଗରୁ। ଆଉ ଇଟା ଦେଖୁନ୍, ସମସ୍ତେ ଘରେ ଅଛନ୍ ରେଡ଼ି ହେଇକରି। ଆଉ ଚା ବି ମୁଇଁ ପୁରା ଲେଟ୍ ହେଇଯାଇଥିଲା ନା, ନାଇଁ ପିଇଥି, ତ ଚା ଦଉଥିଲେ ମୁନ୍ ମତେ। ଆଉ ଚା ଚି ପିଆ ପିଇ କଲୁ ଆମେ। ଏମାନଙ୍କ ଲାଗି ହିଁ, ଏମାନଙ୍କୁ କିଏ ଦେବା? 12 1 ବାଜିଲାନ। ଏନକେ ଗଲେ ବି ଗୋ ନାନା। ଯେନ୍ତା ପାଏନ୍ ପିଇ, ଆମେ ଆର୍ ପିଇମି ପକେଇ ଭାବମି। ସେଟା ଚୁଲାବା ସବୁ ସେଠି ଢାଲବା, ଫେର୍ ସେ ବୋତଲ ଖାଲି କରବା। ଆଉ ଗୋଟେ ବୋତଲ ଖୋଲା ଗଲା, ଟିକେ ପିଇ ଭାଗି କରବା। কাটি বলছি। ମାମୁଁ କହିଲେ। ଖାଲି ଜଖନିରେ ସବୁ ଅଛି। ସେମାନେ ପୂଜା କରି ସାରିଲେ। ଆମେ ଇଆଡ଼େ ଗୁଟେ ବନ୍ଧକେ ଯିମା ନା କି ଇବାଟେ ଯିମା କି? ଇବାଟେ ଯିମା ସାଙ୍ଗେ ସାଙ୍ଗେ ଯାଉନା, ଗୁଟେ ଦୁଇଟା ଘାଟ ତ ଅଛି। ତମ ଘରେ ଥ, ତମ ଘରେ ଥ। ତ ଦେଖିପାରୁଥିବେ, ଇଟା ଆମେ ଗାଧବାର୍ ଲାଗି ଯାଉଛୁଁ। ଆଉ ଯେନ୍ଟାକି ଗାଧା ଗୁଧି କଲୁ ଆର୍ ଆସିକରି ଯେନ୍ଟା ବନ୍ଧୁମାନେ ରନ୍ଧାବଢ଼ା କରିଥିଲେ, ଆଉ ଆମକୁ ସେମାନେ ତେଲ୍ ମାଖବାର୍ ଲାଗି ଦେଲେ, ଆଉ ସବୁ ତାର୍ ମାନେ ଆମର୍ ସରିଗଲା ତେଲ୍ ମଖାମଖି। ଆଉ ସବୁ ହେନ୍ତା ରୀତି ରିବାଜ୍ ଯେନ୍ତା ଚାଲସି ସେନ୍ତା ଚଲି ଆସୁଛେ। ଆଉ ଯେନ୍ଟା ସବୁ ଭୁଜି ଭୁଜା ଖାଇ ସାରିଲା ପରେ ଇଟା ସବୁ ସମସ୍ତେ ଯେନ୍ଟାକି ମିଶିକରି ଧୁଆଧୁଇ କରୁଥିଲେ ବାସନ୍ କୁସନ୍। ଆଉ ଏବେ ବି ଯେନ୍ଟାକି ଟିକେ ରନ୍ଧାବଢ଼ା ଟିକେ କର୍ମା, କାହିଁ ଲୋକମାନେ ସମସ୍ତେ ଅଛନ୍ ତ, ସେମାନେ ବନ୍ଧୁମାନେ ରାନ୍ଧବାର୍ ଥିଲା ତ ସେଟା ରାନ୍ଧି ରୁନ୍ଧା ସେମାନେ ଦେଲେ, ଆଉ ତାଙ୍କର୍ ସରିଲା, ସେମାନେ ପଲାଲେ। ତ ଏବେ ଇଟା ସବୁ ସମସ୍ତେ ମିଶିକି ରନ୍ଧାବଢ଼ା ଟିକେ କରି କରି ଯେନ୍ଟାକି ରାତିର୍ ବେଲେ ଖାଇବାର୍ ଲାଗି ସବୁ ରନ୍ଧାବଢ଼ା କର୍ମା ବୋଲି ଭାବିଛୁଁ। ଆଉ ଦେଖିପାରୁଥିବେ, ସମସ୍ତେ ମିଶି ମୁଶା କରି ଧୁଆ ଧୁଇ କଲେ ଆଉ ସମସ୍ତେ ସାହାଯ୍ୟ କଲେ, ମତେ ଭଲ୍ ଲାଗଲା। ଗୋଟେ ଡାଲାରେ ଆମେ ଇଏ କରିଦେଇଛୁ। ହେନ୍ତା ଗୋଟେ ଡାଲା ନେବା, ବଡ଼ କରୁନି ତ। ବେଗ ଗୋଟେ ଦେଇଦିଅ। ବେଗ ଆଣିଦିଅ ବୋଲ। କାଣା କାଣା ଆନଲ ଦେଖ। ଚନା ଆନଲୁ, ପନିର ଆନଲୁ, ମାଛ ନାଇଁ ପାଇଲୁ, ନାଇଁ ଫୁଲ ବାତଲ ଦୋକାନ। ଆଜ୍ଞା। ରସୁଣ ଦୋକାନ। ପାଇପ୍ ନହେଲେ ଫୁକନା ବାଲା ଅଛି ନା? କାଁ କରବ ଯେ? ତେଲ ସରିଲା, ତେଲ ବାହାର କରିଲୁ। କାଣା ପାଇଲ ଏଇଟା? ଏଇଟା କାଣା ଏଇଟା? ଏଇଟା? ପନିର, ଏଇଟା ଚନା। ନାନା ଘରେ ପଚାର ତ। ନାନା ଘରେ ପଚାର ତ। ଏଇଟା କାଣା? ନାନା ଅଛନ୍, ଯା। ନାନା। ଏ ନନା ଭଲା ରେ ଫୁକବାଟା ଦେଇଦିଅ ତ। ଏ ବାବୁ, ଏଇଟା ରୂପେ। ହଁ, 1000 ଦେଇଦିଅ। ଖାଲି ପନିର ଆର୍ ମଟର ତ ହେବା। ଆଉ ପାଣି ମିଶା ନା ବୁଢ଼ ବାବୁ। ଡାକବା କେ ତୋର ବାବା। 40 ଜଣ ଯୋଗୁ। ନାଇଁ ଦଉଁ ହେଲା ହେ ତେଲ୍ କେ। ଏଟା ତ କହୁଛେ, ଏଟା ରଖ, ଏଟା ସରିଲେ, ଏଟା ଇଏ କରିବୁ। ଆରେ, ଏଠି ତ ଉଠନା ଆଗୋ, ଦେଖି। ତ ଇଟା ଦେଖୁନ୍, ମାମାକେ ସମସ୍ତେ ମନେ ପକଉଥିଲୁ, ଆଉ ଇଟା ମାମାର୍ କଥା ଚାଲିଥିଲା। ମୁଇଁ ତ ଇନ ଚୁଏ ଯାଉ। ଏ ବାବୁ, ହାତ ପଳା ଗଲି। କାଣା ପୁଡ଼ା ପୁଡ଼ା ବାସଲା? ନାଇଁ, ନାଇଁ। ତେଲ୍ ବସେଇ। କାଲକି ପେଣ୍ଡିଲ କରିକି ଆନବା। ସେତ୍କି ବେଲେ ନାଇଁ, ମୁଇଁ ଯେତେବେଲେ ବି ଯିବା, ଖାଲି 10 ଟଙ୍କିଆ ଆର୍ 20 ଟଙ୍କା ମାଗବା। ଆଉ ବଡ଼ ପଇସା ନାଇଁ କରି ଜାନେ। ଆନବା ରଖବା। ନା, ନା, ଆନମି। ଆନବା ମା, ଦିନୁ। ନାଇଁ, ନାଇଁ, ଇ ଅଛି ଆର୍ ବଲା ମତେ ବୋଲେ। ଏ ପିଲା, ଫାଡ଼ି ଗଲେ ସେ ସାନଟା ପିନ୍ଧି ବେଲେ ଇ ଆର୍ ସେ ଟିକେ ନି କଟବାର, ତୋର ସାଙ୍ଗେ ଠିକ୍ କଟୁଛି। ସେ ଆର୍ ଇ ଦେବି, ବଡ଼ ମଶା ଚାବୁତରା ହେଲା। ଇ ଏନ୍ତା ଏନ୍ତା ଖେଦଲା ସାଙ୍ଗେ ନିଆଁ କରି ଦେତା। ଖାଉଛନ୍ ଦି ପଟ। ତ ଦେଖିପାରୁଥିବେ ଯେ ସନ୍ଧ୍ୟା ବେଲେ ରନ୍ଧାବଢ଼ା ସମସ୍ତେ କରୁଥିଲେ। ଆଉ ଇଟା ଯେନ୍ଟା କି ରାତିର ସମସ୍ତେ ଖାଉଛନ୍, ଆଉ ସମସ୍ତେ ଆସିଛନ୍, ମାମାର ସବୁ ତାମାନେ ନିଜର ସମସ୍ତେ ପୁଅ ଝିଅ ସମସ୍ତେ ଥିଲେ। ଆଉ ଯେନ୍ଟା କି ମାମା ସମସ୍ତଙ୍କୁ ଦେଖିକରି ଗଲେ, ଯେନ୍ଟା କି ତାଙ୍କର୍ ପୁଅର ପୁଅ, ଫେର୍ ତାଙ୍କର୍ ପୁଅ ଯେନ୍ଟା କି ନାତି, ବଡୁ ସମସ୍ତଙ୍କୁ ସେ ଦେଖିଛନ୍। ତ ଆମର୍ ବି ହେ ଟାଇମ୍ ନାଇଁ ଥାଏ, ଆମେ ତ ଦେଖି ପାରମୁ ବୋଲିକରି। ତ ଲୋକ୍ ତ 60 ବରଷ୍ରେ ମରି ଯାଉଛନ୍, କିଏ କେତେବେଲେ ବି ମରି ଯାଉଛେ, ମରବାର୍ଟା କିଛି ବଡ଼୍ କଥା ନାଇଁ ସେ। ତ ମାମା ସମସ୍ତଙ୍କୁ ଦେଖିକରି ଗଲେ, ତ ଆମେ ଦୁଃଖ ନାଇଁ କରୁଁ, ସେ ପୁରା ଖୁସି ଲାଗଲା। ମାମା ସେ ସମସ୍ତଙ୍କୁ ଦେଖିଛନ୍ ଆଉ ସମସ୍ତେ ମାମାକେ ଦେଖି ପାରିଛୁଁ। ତ ମାଝି ଆଜ୍ଞାକେ ବହୁତ୍ଟେ ଭଲ୍ ପାଉଥିଲେ ମାମା, ତ ମାଝି ଆଜ୍ଞା ବହୁତ୍ ଦୁଃଖ କରୁଛନ୍। ଆଉ ମତେ ବି ବହୁତ୍ ଖରାପ୍ ଲାଗୁଛେ। ମୁଇଁ ବି ତାଙ୍କର୍ ସାଙ୍ଗେ ମୁଇଁ ପୁରା 15 ବରଷ୍, 16 ବରଷ୍ ମୁଇଁ ତାଙ୍କର୍ ସାଙ୍ଗେ ମୁଇଁ କଟାଲି ମୁଇଁ ବି। ତ ମତେ ବି ବହୁତ୍ ଦୁଃଖ ଲାଗୁଛେ। ତ ଚାଲୁନ୍, ଇନ ଭିଡ଼ିଓଟା ଏଣ୍ଡ କରିଦେମା ନ। ପ୍ଲିଜ୍ କିଏ ବି ଖରାପ୍ ନାଇଁ ଭାବବେ। ତ ମୁଇଁ ମାମାର ସ୍ମୃତି ଲାଗି ଭିଡ଼ିଓଟା ମୁଇଁ ଦେଇଛେଁ। ତେଲ୍ କାମ୍ ସରିଗଲା ପରେ ଫେର୍ ସାଙ୍ଗେ ସାଙ୍ଗେ ଆମର୍ ପାଖେ ବି ଟାଇମ୍ ବି ନାଇଁନ। ତ ଇଟା ଯେନ୍ଟା କି ଦଶା କାର୍ଡ଼ର ସବୁ କାର୍ଡ଼ ବି ଆନି ପକାଲେନ। ତ ଚାଲୁନ୍, ମୋର୍ ଭିଡ଼ିଓଟା ଆପଣମାନେ ଯଦି ଦେଖିଲେ, ଯଦି ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗଲା ଆପଣମାନକେ ବୋଲେ ମୋର୍ ଭିଡ଼ିଓକେ ଲାଇକ୍ ଗୁଟେ କରିଦେବେ, ଆଉ ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ ବୋଲେ ସବସ୍କ୍ରାଇବ୍ ଗୁଟେ କରିଦେବେ, ଆଉ ମାମାର ଭିଡ଼ିଓ ସିଓର ଦେଖିବେ। ନମସ୍କାର।